କାର କନିଆ ପିନ୍ଧଲା? ଦେବାରର କନିଆ। କେନ୍ଟା? ନାକ୍ ଯେନ୍ ଲମି ଯାଇଛେ। ସେ ନମନାକି ମେହେଜି ତତେ ପିନ୍ଧଲା? ହଁ। କେଁ ହେଲା ଯେ? ସୋ ସୋ। ହେଁ? ତତେ ସୋ ସୋ ପିନ୍ଧଲା? ହଁ। ଆଜ୍ ହେ ମେହେଜିକେ ଛାଡ଼େ ନି। ମୋର୍ ଝିକେ ହାତ ଲଗେଇଛେ। ଏ, ଚାଲ, ଚାଲ। ଇ ମାନେ ଗୋଡ଼ ଲାଗବେ। ଚାଲ, ଚାଲ, ଚାଲ। କଥାଟେ ପଡଲା ବୋଲିକିରି ଆଜ୍ ମୁଇଁ ତତେ କଥା ପଦେ କହୁଛେଁ। ହେ ଦେବାରର କନିଆ ନି କେଁ, ତତେ ଘାଏ ବି ନି ସହେ ରେ ନାନୀ। ସବୁବେଲେ ତୋର ଚୁପରା କରୁଥିସି। ଆଜକା ଜାନିଛୁ, ହେ ବନ୍ଧଘାଟେ କିନି, ହେ ଦେବାରର କନିଆ କହୁଥିଲା ଯେ, ତୁଇ ପରେ ଇ ପଦମପୁରର ପିଲାମାନକେ ଫସେଇଛୁ ଆର୍ ରସେଇଛୁ। ହେ ଭିତରିଆ କଥା ହେ ବରୁଗେନ କେନ୍ତା ଜାନଲା ରେ? ଏ, ହେ ମେହେଜିକେ ଛାଡ଼େ ନି। ଯେ ଶୁନ୍ ତ ରେ ନାନୀ, ମୁଇଁ କହେଲି ବୋଲିକିରି କିନି ହେ ଦେବାରର କନିଆକେ ନି କହେବୁ, ନାହେଲେ ହେ ମାଝି ମତେ ରହି ବସିକେ ନି ଦିଏ। ହଁ, ନି କହେ। ହଁ, ଶୁନ୍ ତ ରେ ନାନୀ, ମୁଇଁ ଯାଉଛେଁ ନା ଘରକେ, ମୋର୍ କେତେ କାମ ଅଛେ। ଯା, ଯା। ଯା ରେ ନନୀ ଚଲ୍, ତତେ କେନ୍ତା ପିଟୁଛେ ଦେଖମା। ଏ, କନିଆ ଦେବାରର, କେନ ଅଛୁ ଯେ ବାହାର। ଏ, ଦେବାରର କନିଆ, କେନ ଅଛୁ ଯେ ବାହାର। ଏ, ନମନାକି ମେହେଜି, କେନ ଅଛୁ ରେ? ହ୍ୟାଲୋ। ମତେ ଗୁଟେ କିଏ ଡାକୁଛେ କାଁ ରେ? ତତେ ଡାକୁଛେ ନେ ରେ, ତତେ ସପୁଛେ ରେ ବରରୁଗିନ୍। କାଁ ବୋଇଲୁ ରେ ଭାଇ ଖାଇ? ମତେ ଭାଇ ଖାଇ ବୋଇଲୁ ରେ ବୁହେନ ଖାଇ? ମତେ ବୁହେନ ଖାଇ ବୋଲଛୁ? ତୁଇ ମାମୁ ଖାଇ, ମାଇ ଖାଇ, ଭତ୍ତା ଖାଇ, ଭାଞ୍ଜି ଖାଇ। ତୁଇ ଦେଢ଼ ଶଶୁର ଖାଇ, ତୁଇ ମଙ୍ଗଳା ଶଶୁର ଖାଇ, ତୁଇ ଦୁର୍ଗା ଶଶୁର ଖାଇ, ତୁଇ ସବୁ ଖାଇ। ଏ ବର୍ଗିଆ, ମନ ଲାଗ ନେଇ, ନେହେଲେ ମୁଖ ଦଲି ଦେମି କହୁଛୁ। ତୁଇ ବି ମନ ଲାଗ ନେ, ତତେ ବିରି ତଲାବେ ଦଲି। କାଁ ବୋଇଲୁ? ହେ ତୋର ଇ ଗୁଣ ଲାଗି ଇ ପଦମପୁର କେନ୍ସି ମାଝି ଅଏନ୍ ନି ବଲବା। ମାଝି ମାନେ ମତେ ଅଏନ୍ ନି ବଏଲେ କେଁ ହେଲା? ତାକର ମୁନୁଷ ମାନେ ତ ମତେ ଅଏନ୍ ବଲୁଛନ୍। ଯା ଦେଖବୁ ଯା, ମୋର୍ ନମ୍ବର ସବୁ ନ ଅଛେ। ଲାଷ୍ଟକେ 70 ନମ୍ବର କାରଟା ବୋଲଛୁ, ମୋରଟା। ଆଉ ତୁଇ କେତେ ଥାର୍ଡ କ୍ଲାସ ମାଝି ହଉ ଯେ, ତୋର ନମ୍ବର ପରେ ତୋର ମୁନୁଷ ବି ନି ରଖି। ତୋରେ ଆମର କାଁଟା ଅଭାବ, ଆମ ଘରେ ସବୁ ଅଛେ। କାଁ ବୋଇଲୁ? ଆମ ଘରେ ସବୁ ଅଛେ। ସବୁ ଅଛେ। ହଁ। ସବୁ ଅଛେ ବୋଲଛୁ? ସବୁ ଅଛେ। ହେ ଖୁରିଟେ ଓ ଗିନାଟେ ହେତ୍କି ନ। ଓ ଇ ଶାଢ଼ୀ ଗୁଟେକେ ଦେଖ ତ, 6 ମାସ ହେଲାନ ପିନ୍ଧୁଛେ। ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ, ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ। ଏ ମାଝି, ମୁଇଁ ଫାଲେ ପିନ୍ଧେ କି ଗୁଟା ପିନ୍ଧେ, ତୋତେ କେଁ ବାଧଲା ରେ, ବାଧଲା? ହଁ, ମତେ ବାଧଲା, ବାଧଲା। ଯା, ବାଧଲା ବେଲେ ଉଠି ହଉ ଯା। ଏ ମେହାଜି, ମନ ଲାଗନେ, ତୋତେ ଚିରି ଫାରି କରି ଶୁଖେଇ ଦେମି। ଓ, ମତେ ଚିରି ଫାରି କରି ଶୁଖେଇ ଦଉଛି। ଆର୍ ତୋର ଏ ଘଇତା ଗାଧି ଯେ ଲୁଙ୍ଗି କଲେ କେନ୍ତା ଶୁଖେଇ ନାଇଁ ପାରବା। ମେହାଜି, ମୋର ଛୁଆକେ ତୁଇ ପିଟି କରି ଇନ ଦାଦାଗିରି ଦେଖୁଛୁ? ଦାଦାଗିରି ଦେଖୁଛୁ? ସେ ନ ପିଟି ଦେମି କହି ଦଉଛେଁ। ମତେ? ହଁ। ମୁଇଁ କାର ଘର ତୁଇ ଜାନିଛୁ? ଜମିଦାର ଘରର ବହୂ ବୋଲେ ଆମର ନାଁ ପଡୁଛି। ଯାର ଘରର ହାଅ, ତତେ ସେ ନ ପିଟମି। ସତେ? ହଁ। ଖାଲି ଛି ଗୁଟେ ଦେଖ ତ। ଛି କାଣା ବୋଲଛୁ ଦେଖ, ତତେ ପିଟି ଦେମି ଦେଖ। ଏ ଥରେ ପିଲୁ କିଛି ନାଇଁ। ଥରେ ପିଲେ ମୁଇଁ ମାଫ କରିଦେସି। ଦେଖ, ତତେ ଦୁଇ ଥର ପିଟି ଦେମି। ଦୁଇ ଥର ପିଲେ ବି ମୁଇଁ ମାଫ କରିଦେସି। ତତେ ତିନ୍ ଥର ପିଟି ଦେମି। ଏ ବୁଆ, ତୁଇ ପିଟୁଥିବୁ ଯେ ମୁଇଁ ଠିଆ ଉଠିଯିମି କେଁ? ମୁଇଁ ମଦୁଆ କା ଘଣ୍ଟି କେଁ? ତତେ ଦେଖ, ହାତ ଲଗେଇଛେଁ, ଇହା ତତେ ଗୋଡ଼ ଲଗାମି। ମତେ ତୁଇ ଗୋଡ଼ ବି ଲଗେଇ ଦେବୁ? ତୁଇ କାଣା କରବୁ ରେ? ତୁଇ ମତେ କାଣା କରବୁ? ଦେଖ, ହାତ ଲଗାଲୁ ସହେଲି, ଗୋଡ଼ ଲଗାଲୁ ବି ସହେଲି। କାଲ୍ ସକାଲ ବୋ, ତୋ ନାଁରେ ମୁଇଁ ମିଟିଂ ବସା। କାଲ୍ ସକାଲେ ତ ମୁଇଁ ଥେନି, ମୁଇଁ ତ ମୋର୍ ଦିଅର ଲାଗି ଟୁକେଲ ଦେଖି ଯିମି। ଯେ ସଜନୀ ରେ, ଆରକ ଦିନେ କେନ୍ ଯିବୁ? ଆରକ ଦିନେ ତ ମୁଇଁ ମୋର୍ ମା ଘରକେ ଯିମି। ଆର୍ ତାର୍ ଆରକ ଦିନେ କେନ୍ତା କରବୁ? ତାର୍ ଆରକ ଦିନେ ତ ଆମେ ଧାନ ସିଝାମୁ, କନ୍ଦା ଖା। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଦିନେ କେନ୍ତା କରବୁ ରେ ସଜନୀ? ଶନିବାର ଦିନେ କେନ୍ତା କରବୁ? ସୋମବାର ଦିନେ ଆମେ ଶନି ମେଲା ପଡ଼ାମୁ ରେ ସଜନୀ, ସୋମବାର ଦିନେ ଆମେ ଶନି ମେଲା ପଡ଼ାମୁ। ହେ ରବିବାର ଦିନେ ତ ଛୁଟି ପଡୁଛେ, ହେଟା ତ ପୁରା ସବେ ଫିରି ଥିବେ। ଆମେ ତ ରବିବାର ଦିନେ ପିକନିକ ଯିମୁ ନରସିଂହନାଥ, ନରସିଂହନାଥ। ହେ ସୋମବାର ଦିନେ ପୁରା ଫାଇନାଲ ମିଟିଂ କରି କରି ଅଛେ। ହେ ସୋମବାର ଦିନେ ହେଲେ କେନ ଆମେ ଇନ ଥିମୁ ଯେ, ଆମେ ତ ବରଗଡ଼ ଜାଗା ନେଲୁ ନ, ହେନ ରହେମୁ। ଏ ଶୁନ ତ ରେ ବେହାଜି, ହେ ବରଗଡ଼କେ ଯାଇକରି ହେଲେ ମିଟିଂ ବସାନ। ହେ ଟାଉନର ଲୁକେ କେନ ହେଲେ ତୋର ମିଟିଂକେ ଆଏବେ ରେ? ହେମାନେ ପରେ ତାକର ଝାଡ଼ା ଯିବାର ସମିଆ ନାଇନ, ଓ ତୋର ମିଟିଂକେ ଆଏବେ। ବେଲେ ମତେ ଯେନ୍ତା ପିଟିଲୁ, ମୁଇଁ ତତେ ହେନ୍ତା ସେସନ। ଏ, କିରାଇଟା ମାନେ, କାଁ ହେଲା, ଗାଳି ଲାଗୁଛ ଏ? ମୋର୍ ନାତି ଶୁଇ ନାଇଁ ପାରବା। କାଁ ବଏଲୁ? ମୋର୍ ନାତି ଶୁଇ ନାଇଁ ପାରବା ତୁମର ଲାଗି। ତୋର୍ ନାତି ଶୁଇ ନାଇଁ ପାରବା ଯେ ଆମେ କାଁ କଲୁ? ତୁମେ ଗାଳି ଲାଗୁଛ, ଯେନ୍ତା କାଁ କର, ମୁଇଁ ନି ଜାନେ। ତତେ କାଁ ହେଲା ଯେ ବାଧୁଛେ? ଏ ବାବା। ହେ ଗୋ ମାମା, କେନ୍ତା ନାତ ଭଟ୍ ଆନିଛୁ ଯେ, ଖାଲି ଗାଁ ଯାକି ଲୋକର ଗାଲି ରଡ଼ି ମରୁଛେ। ମୁଇଁ ପରେ 40 କେଜି ଥିଲି ଯେ, ତାର ଗାଲି ଖେଇକେ 80 କେଜି ହେଲି। ତୁଇ ଲୋକ ଗାଲି ଲାଗୁଛେ ଯେ, ତମର ଆମେ ବି ଯେନ୍ତା ଗାଲି ଲାଗବେ। ଆମର ବହ ମାନେ ଲାଗୁନ୍ କି ଯିଏ ଲାଗୁନ୍, ତତେ କାଁ ହେଲେ ବାଧୁଛେ? ତୁଇ ଘରକେ ଯା। ଓ, ଯା, ମୁଇଁ ତମେ ଯେନ୍ତା କର। ଯା, ଭତ୍ତା ଦଉଛେ, ନେଇ ଯା, ଭତ୍ତା ଦଉଛେ। ଓ, ଇନକେ ଗାଲି ଲାଗୁଛେ। ଏ, ତୁଇ କାହାକେ ଡାକବୁ ଡାକ, ମୁଇଁ ଇନ ଠିଆ ହେଇଛେଁ। କାହାକେ ଡାକମି? ତୁଇ ଦେଖୁ ଦା, କାହାକେ ଡାକମି ଯେ। ହୋ ଗୋ, ଶୁନୁଛ କେଁ? ଆଗୋ ବାବୁର ବୁଆ, ଶୁନୁଛ କେଁ? I am coming. କାଣା ହେଲା ବେଲ୍ ମ୍ୟାଡମ? ଗାରସୁଆ, କାଣା ହେଲା ବେଲ୍ ମ୍ୟାଡମ? ମତେ ଲାତ ଭିଟା ପିଟି ଦେଲା, କାଣା ହେଲା ମ୍ୟାଡମ? ଗାରସୁଆ, ଦେଖ। ଏ ବୁଆ, ଇଟା ତୋର ମୁନୁଷ ହେ? ଏ ବୁଆ ଗୋ, ଇଟା ମୋର ଏକମାତ୍ର ସଲମାନ ଖାନ। ଏ ବୁଆ, ଏ ବୁଆ, ପଙ୍ଖା ପୁଙ୍ଖି ବନ୍ଦ କର, ଉଡ଼େ ଉଡ଼ା ନେବା। ବୁଆ, ତୋର ଗୁଟେ ବୋଲି ମୁନୁଷ ହେ, ଦେଖ ରେ, ମୋର ସିନା ଯାହାକେ ଯେତେ। ଏ ମେହେଜି, ତୁଇ ଏତେ ଲୋକର ଆଗରେ ମୋର ଇଜ୍ଜତ ନଉଛୁ। ଏ ବୁଆ, ତୋର ତ ପଇସା ପତର ନେଇ ନି ପାରେ, ଇଜ୍ଜତ ହେଲେ ନେସି ବୋଲୁଛେ। ମୁଇଁ କିଏ ତୁଇ ଜାନିଛୁ କି ନି ଜାନି? ଏ ବୁଆ, ତୁଇ କାଁ ମୋହନ ମାଝୀ କି ନବୀନ ପଟ୍ଟନାୟକ ହୋଇ ତତେ ଜାନମି ରେ, ଜାନମି। ମୁଇଁ ଯେତେବେଲେ ଏ ରୋଡେ ଚାଲି ଯାଏସି, ମୋର ସାଙ୍ଗେ କେତେ ଲୋକ ସେଲଫି ନେସନ୍, ତୁଇ ଜାନିଛୁ କି ନି ଜାନି? କାଣା? ତୁଇ ରୋଡେ ଚାଲିଗଲେ ତୋର ସାଙ୍ଗେ ସେଲଫି ହଉଛନ୍? ପଚରା, ସେଲଫି ନେସନ୍ କି ନି ଯେ? ହେଟା ତୁଇ ମରି ମୁରା ଯିବୁ ବୋଲି ଫଟୋଟେ ଥଉଛେ, ଷ୍ଟାଟସ୍ ଦେମୁ ବୋଲଛନ୍। RIP ଲିଖବେ, RIP। ବାବୁ, କେନ୍ତା କଥା କହୁଛେ ଯେ? ଆରେ ମୋର କିଏ? ମୋର ଘଇତାକେ ହିଂସା କରୁଛୁ। ତୋର ଘଇତାକେ ଟିକେ ଡାକ ତ ଦେଖମା। କେନ୍ତା ଯେ? ଡାକ, ତୋର ଘଇତାକେ ଟିକେ ଡାକ, ଦେଖମୁ। ମୋର ଘଇତାକେ ଦେଖଲେ ପ୍ୟାର ହେଇଯିବା ରେ। ଓ, ମତେ ପ୍ୟାର ହେଇଯିବା ରେ। ମୋର ଘଇତା ତ ନାଇଁ ନ, ନାଇଁ ନ, ନାଇଁ ନ। କାଣା ନାଇଁ ନ ଯେ ମୋର କନ୍ୟାକେ ପ୍ୟାର ହେଇଯିବା? ଦେଖ, ଡାକୁଛେଁ। ଏ ନନୀର ବୁଆ, ଶୁନୁଛ କେଁ ରେ? ଏ ନନୀର ବୁଆ, ଶୁନୁଛ କେଁ? ଏ ଆସିତ ଗାରସୁଆ, କେନ ଅଛୁ ରେ? ତତେ ହେତକି ବେଲୁ ଡାକୁଛେଁ, ତୋର କାନେ କାଣା କୁକୁର ଡେସ୍ କରିଦେଲା, ତୁଇ ଶୁନି ନି ପାରୁଥାଇ? ତମର କପଡ଼ା କାଚୁଥିଲି ଗୋ, କାଲ ପାଲଟିଲାଟା। କାଲିରଟା କାଚି ନି ସାରବାର ତାଲି, ଆଜିରଟା କେନ୍ତା କରବୁ? ଗୋ, କେନ୍ତା ହେସ ଯେ କାଚମି ଯେ। ହଁ, ଯେ ଶୁନ ତ। କହ। ତତେ ଦେବାରର କନିଆ ଦେଖମି ବୋଲୁଛେ। ହେ, ଦେଖବା। ହଏ, ଦେଖ ତ, ଆମର ଯୁଡ଼ିକେ ପରେ ପାରବା। ଦେଖ, ରାଧା କୃଷ୍ଣ ବେ ଯୁଡ଼ି। ଓ ତୋରଟା ଦେଖ ତ, ଖେଡ଼ଖେଡ଼ାକେ ଖେଡ଼ଖେଡ଼ି ଓ ଦେବ ଦେଇଛେ ଭେଟ କରି, ଭେଟ କରି। ବୁଆ ଗୋ, ଘଇତାଟେ ଦେଇଛୁ ରେ ବୁଆ। ଦାଢ଼ି ଦେଖ ତ, ଗାଧି ଚିଙ୍ଗି ଅଟକି ଯିବି। ହଏ ରେ, ମୋର ଘଇତା ଦାଢ଼ି ହେଲେ ଅଛେ, ଓ ତୋର ଘଇତାଟା ଦେଖ ତ, ଏନ୍ତାଟା ରେ, ଏନ୍ତାଟା। ଶୁନ ତ, ମୋର ଘଇତା ପୁରା ଶକ୍ତିମାନ ବଲମାନ ହେ। ହେଁ? ହଁ। ଯେ ଶୁନ ତ, ଇହା ଜନା ପଡ଼ବା ଯେ ମୋର ଘଇତାକେ ତୁଇ 10 ଘୁମକା ପିଟି ଦେଖ, ମୁଇଁ ତୋର ଘଇତାକେ 10 ଘୁମକା ପିଟି ଦେଖମି। ଦେଖମା, ତୋର କେତେ ଦମ ଅଛେ ଯେ। ଆଗୋ, ବାବୁର ବୁଆ, ରେଡି? ପୁରା ମୁଇଁ ରେଡି ହେଇଯା, ମୋରଟା ପୁରା ଓକେ। ଗାରସୁଆ କେତେ ଡାକଲେ ଯାଉଛ, ରେଡି ହେଇଛେ, ରେଡି। ଆ ଦେ ମୋର ଘଇତାକେ ପିଟ। ପିଟ, ପିଟ। କମ୍ ଅଛେ ବେଲେ। ତୋର ଘଏତାକେ ରେଡି କର ରେ, ରେଡି କର। ଆଗୋ, ସକାଲେ ଏ ଗ୍ଲୁକୋଜ ହର୍ଲିକ୍ସ ଟିକେ ପିଇଛ ତ? ଏଟା କାଣା, ମୁଇଁ ସବୁ ପିଇକିରି ଆଇଛେଁ। ହେଲେ ପୁରା ରେଡି ହେଲ? ପୁରା ରେଡି ହେଲି, ପୁରା ମୋଟା ଓକେ ବୋଇଲି କହିଲି ପୁରା। ଆଗୋ ଓକେ, ଆମର ଘଏତା ଓକେ। ପାକ୍କେ ଆ। ଏ ବୁଆ ଗୋ, ମରିଗଲି ରେ ବୁଆ। ଏ ଘଏତା, ଘଏତା ରେ, ଘଏତା। ମୁଦର ଗାଁର ଛୁଆ, ରେଡି ହେ ବୋଇଲୁ, ଏ ଏକେ ବିଧେ କେ ହେଲେ ମତେ ବିଧବା କରିଦେତୁ। ଏ କରେ, ଏ ମେହେଜି। ଆଗୋ ଆମ୍ବୁଲାନ୍ସ କେ ହେଲେ ଫୋନ କର, 108 626। ଏ, ହେଟା ତୋର ଥି ବି ଲାଗବା, ରିଚାର୍ଜ ନି ଥିଲେ ବି 108 କେ ଲାଗସି। ଚିହ୍ନଲୁ ତ ମୁଇଁ କେନ୍ତା ମେହେଜି ଯେ? ଏଠେନୁ ଯଦି ଲାଗଲୁ ବୋଇଲେ କି ନି, ତୋର ଛଣା। ଗାଁର ସଖୀ ମାନେ ବୋଲମା ନାଇଁ ବେଲା। ବଢ଼ି ଥାରେ ଗାଁର ଛି ମା।